ରାଧେ କୃଷ୍ଣ ସାଙ୍ଗମାନେ, ତ ମୁଇଁ ଆଉ ମୋର୍ ବେଟା ବାହାରି ଗନୁ ଇଟା ମୋର୍ ବହେନ୍‌କେ ଦେଖି ଯିବାର୍ ଲାଗି ହଷ୍ଟେଲ୍ ନେକେ। ତ ଦେଖି ଯିବା ରାସ୍ତାଥି ଦେଖଲୁଁ ଯେ ଛୁଆଗୁରା ଇଟା ଆସ ସ୍କୁଲ ଯିବା ଅଭିଯାନକେ ନେଇକରି ଗାଁ ବୁଲୁଥିଲେ। ଛୁଆଗୁରା ଯାଉଥିଲେ, ସେଥିର୍ଲାଗି ବସ୍‌ଟା ଟିକେ ସାଇଡ୍‌ଥି ଷ୍ଟପ୍‌ରେ ଥିଲା। ଯେନ୍ତା କରି ଛୁଆଗୁରା ପଲେଇଗଲେ, ବସ୍‌ଟା ଫେର୍ ଥରେ ଷ୍ଟାର୍ଟ ହେଇଗଲା। ତ ଆଏଜ୍ ମୁଇଁ ମୋର୍ ବହେନ୍‌ର ହଷ୍ଟେଲ୍ ନେକେ ଗାର୍ଡିଆନ୍ ମିଟିଂ ଲାଗି ଯାଉଛେଁ। ଇଟା ତ ମୋର୍ ମା ବାପାର୍ ଯିବାର୍ କାମ୍ ଏ, ଲେକିନ୍ ମୋର୍ ମା ବାପା ଆମର୍ ଘରେ କିଛି କାମ୍ ଥିଲା, ହେଥିର୍ଲାଗି ତାପନେ ଯାଇ ନି ପାରଲେ, ଆଉ ମୁଇଁ ଆଉ ମୋର୍ ବେଟା ଇଟା ଯାଉଛୁଁ। ତ ଯିବାର୍ ବାଟେ ମତେ ସୋର୍ ଲାଗଲା କି ମୋର୍ ମା କହିଥିଲା, ହେମଗିର୍ ପହଞ୍ଚଲା ପରେ ନିନି ଲାଗି କାଁ କାଣା ଟିକେ ଘିନିକରି ନେଇଦେବୁ। ତାର୍ପରେ ଆମେ ଯାଇକରି ସିଧା ପହଞ୍ଚି ଗଲୁଁ। ହେମଗିର୍ ପହଞ୍ଚଲା ପରେ ଆମେ ଗୁଟେ ଫଲ୍ ମୂଲ୍ ଦୁକାନ୍ ନିକେ ପହଞ୍ଚି ଗଲୁଁ। ସେନେ କିଛି ଫଲ୍ ମୂଲ୍ ଘିନଲା ପରେ ମୋର୍ ବେଟା ଗୁଟେ କହେଲା କି ମା, ଦେ ତ ସେଓ ଗୁଟେ ଖାଇଦେବି ବୋଲି। ମୋର୍ ବେଟା ସେଓ ଯେନ୍ତା ଖାଇ ସାରଲା, ଆମେ ଯାଇକରି ବସିଗଲୁଁ ମେଜିକ୍ ଗାଡ଼ିଥି। ମେଜିକ୍‌ଥି ମୋର୍ ବେଟା ଏନ୍ତା ବସି ଯାଇଥିଲା, ନି କହ, ମୋର୍ ଅଜାର ମେଜିକ୍ ଗାଡ଼ିଥି। ତାର୍ପରେ ବାହାରି ଗଲୁଁ କନିକା ଯିବାର୍ ଲାଗି। ତ କନିକା ଯିବାର୍ ରାସ୍ତାଥି ପଡ଼୍ସି ଆମର୍ ହେମଗିର୍ ନେ ରଜା ଘର୍, ଯେନ୍ଟା କି ଆଘର୍ ଘର୍ ଏ, ଯେନେ କି ଆଘୁ ରଜା ରାନୀ ରହୁଥିଲେ ବୋଲି କହେସନ୍। ତ ଇ ରଜା ରାନୀ ଘର୍ ପାର୍ ହେଲା ପରେ ଯେନ୍ତା କରି ପାର୍ ହେସୁଁ, ତାଙ୍କର୍ ପଡ଼ିଯିସି ବନ୍ଧ, ଯେଟା ରଜା ରାନୀ ବନ୍ଧ କହେସନ୍। ତ ଇ ରଜା ରାନୀ ବନ୍ଧର ମଝିଥି ଅଛେ ମନ୍ଦିର୍ଟେ ପାଏନ୍ ଭିତ୍ରେ, ଯେନେ କି ଆଘର୍ କାଲର୍ ଦେବତା ମାନକେ ପରେ ଏଛେନ୍ ତକ୍ ବି ପୂଜା କରସନ୍। ଇଟା ଦେଖି ସାରଲା ପରେ ଆମେ ପହଞ୍ଚି ଗଲୁଁ ସିଧା କନିକା ନିକେ। କନିକାକେ ଯାଇକରି ଦେଖଲୁଁ ଯେ ସେନର୍ ଛୁଆମାନେ ଆସୁ ଆମେ ସ୍କୁଲ ଯିବା ଅଭିଯାନକେ ନେଇକରି ଇମାନେ ବି ଗାଁ ବୁଲୁଥିଲେ। ତ ଇଟା କନ୍ୟାଶ୍ରମର ଛୁଆମାନେ ଆନ୍, ସେଥିର୍ଲାଗି ଖାଲି ଗର୍ଲସ ଗୁରା ଅଛନ୍। ତ ଇନୁ ଇଗୁରା ଗାଁ ବୁଲି ବୁଲା ସାରିକରି ସିଧା ପହଞ୍ଚି ଗଲେ ଫେରି ଥରେ ସ୍କୁଲ ନେକେ। ସ୍କୁଲ ପହଞ୍ଚଲା ପରେ ସେନେ ଷ୍ଟାର୍ଟ ହେଇଯାଇଥିଲା ଗାର୍ଡିଆନ୍ ମିଟିଂ, ଯେନ୍ଥିର୍ ଲାଗି ଆମେ ଆସିଥିନୁ। ତ ଇନେ ତାକର୍ HM madam କେତେ ସୁନ୍ଦର ବୁଝେଇଦେଲେ। ବୁଝେଇ ସାରଲା ପରେ ମିଟିଂ ସରିଗଲା। ମିଟିଂ ସରଲା ପରେ ଆମକେ ଦିଆଯାଉଥିଲା ଖାଏବାର୍ ଲାଗି। ତ ଖାଏବାର୍ ଲାଗି ଦିଆଯାଉଥିଲା, ସେନେକେ ପହଞ୍ଚଲା ପରେ ଆମକେ ଦେଇଥିଲେ ସେନେ ଭାତ୍, ଦାଏଲ୍ ଆଉ ସୋୟାବିନ୍ ତରକାରୀ। ଯେନ୍ତା ଖାଇ ସାରଲୁ, ମୋର୍ ବହେନ୍ ମୋର୍ ବେଟାକେ ପାପୁ କରି କରି ପଲେଇଗଲା ତାର୍ ହଷ୍ଟେଲ୍ ନେକେ। ହଷ୍ଟେଲ୍ ନେକେ ପହଞ୍ଚଲା ପରେ ମୋର୍ ବହେନ୍ ତାର୍ ସବୁ ସାମାନ୍ ପତର୍ ଯେତ୍କି ଆନି ଦେଇଥିନୁ ସବୁ ରଖିଦେଲା। ତାର୍ ପରେ ମତେ କହେଲା କି ଦିଦି, ହେଇଗଲା, ଏଛେନ୍ ଘର୍ ଯ କହିକରି। ତ ଆମର୍ ବସ୍ ଆସବାର୍ ଟାଇମ୍ ହେଇଯାଇଥିଲା, ଆମେ ତାର୍ ପରେ ହଷ୍ଟେଲ୍‌ନୁ ପଲେଇ ଆସ୍ଲୁ ଘର୍ ଯିବାର୍ ଲାଗି। ତ ଘର୍ ଆଏଲା ବେଲେ ମୋର୍ ବେଟା ଶୁଇ ପଡ଼ିଥିଲା, ଆଉ ଏତ୍କିରେ ମୋର୍ ମିନି ବ୍ଲଗ୍ ଶେଷ୍ ହେଲା। ଆମେ ଥକି ବି ଯାଇଥିନୁ। ବାଏ।